ବ୍ଲାଉଜ ପିସ୍ ଥାଇ କରି ଅଛି। ଏଟା ମାତ୍ର 3000 ଟଙ୍କାରେ। ବ୍ଲାଉଜ ପିସ୍ ଥାଇ କରି? ଥାଇ କରି। ବଟରଫ୍ଲାଏ ଡିଜାଇନ ଦେଖୁନ୍, 3000 ଟଙ୍କାରେ ମିଲି ଯାଉଛେ, କେତେ ବଢ଼ିଆ ଅଛି ଦେଖୁନ୍, ମାତ୍ର 3000 ଟଙ୍କାରେ। ବ୍ଲାଉଜ ପିସ୍ ଥାଇ କରି ଦେଖୁନ୍, ବଟରଫ୍ଲାଏ ଡିଜାଇନର ବହୁତ ବଢ଼ିଆ ଅଛି, ବହୁତ ବଢ଼ିଆ ଶସ୍ତା ବି ପଡୁଛେ, ଯେନ୍ ମାନେ ବି ଆପଣଙ୍କୁ ପୋଷାବା। ମାତ୍ର ଏଟା ଗୁଟେ ଦେଖୁନ୍, 5000 ଟଙ୍କାରେ ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ। 5000 ଟଙ୍କାରେ ଦେଖୁନ୍, ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ। ତାର ୱାର୍କ ବି ଏନ୍ତି ଆଇବା। ଏକ ନମ୍ବର ଅଛି ବ୍ଲାଉଜ ପିସ୍ ୱାର୍କ। ତାର ଆଞ୍ଚଲ ବି ଏନ୍ତି ଆଇବା। ବହୁତ ବଢ଼ିଆ ଲାଗୁଛି, ମାତ୍ର ଏନ୍ତି ନାଇଁ କି ହାଲକା ଅଛି, କପଡ଼ା ବି 120, 120 ସୂତା ଅଛି। ପୁରା ଫାଇନ୍ କ୍ୱାଲିଟି ସୂତା, ଏକ ନମ୍ବର କ୍ୱାଲିଟି, ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କା, ପୁରା ନୂଆ ଶାଢ଼ୀ, ନୂଆ କଲର କମ୍ବିନେସନ ଦେଖୁନ୍, କେତେ କେନ୍ତା କଲର କମ୍ବିନେସନ ଅଛି। ବହୁତ ବଢ଼ିଆ ଅଛି। 8-9,000 ଟଙ୍କା ଶାଢ଼ୀ ପାଇ ଦେଇଛେ ଦେଖୁନ୍, ମାତ୍ର 4000 ଟଙ୍କାରେ। ଦେଖୁନ୍। ମାତ୍ର 1500 ଟଙ୍କାରୁ ଦେଖୁନ୍ ମିଲି ଯାଉଛି ପେଚୱାର୍କ। ଏଟା 1800 ହେବା। ଏଟା ବି 1800ରୁ ବି ଆସବା, ଆଉ ବି କଲର ଅପସନ ମାନେ ଅଛି ସବୁଥିର। ଏଟା ଦେଖୁନ୍ 2200। ଏଟା 2200 ଟଙ୍କା। 2200 ଟଙ୍କା ଆସବା। ମାତ୍ର 2200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ହାଫ୍ ହାଫ୍ ଅଛି, କେତେ ବଢ଼ିଆ ଲାଗୁଛେ। ବହୁତ କମ ଦାମ, ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ତାଙ୍କର ଦୋକାନରେ ମିଲି ଯାଉଛେ। ଆପଣ ସେଟା ଦୋକାନରେ ଭିଜିଟ କଲେ ଦେଖିପାରବେ। 2100 ଟଙ୍କା ଦେଖୁନ୍ ଏଟା। ମାତ୍ର? ମାତ୍ର 2100। 2100 ଟଙ୍କା ଦେଖୁନ୍, ହାଫ୍ ହାଫ୍ ରେ ଥାଇକି କେତେ ବଢ଼ିଆ ଦିଶୁଛେ। ଏବେ ତାନୁ ଟିକେ ତାନୁ ଟିକେ ଅପର ରେଞ୍ଜ କେ ଯିମା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଆଜି ବି ଫେର୍ ଥରେ ପହଞ୍ଚି ଗଲିନ ଶିବାନୀ ମେହେର ନାନୀ ଘର ଦୁକାନ କେ। ଆଉ ଆଜିକା ତ ବେଷ୍ଟ ବେଷ୍ଟ କଲେକ୍ସନ ଆସିଯାଇଛେ ସମ୍ବଲପୁରୀ ଶାଢ଼ୀ ମାନେ। ତାଙ୍କନୁ ତ ବେଷ୍ଟ ବେଷ୍ଟ କଲେକ୍ସନ ସମ୍ବଲପୁରୀ ଶାଢ଼ୀ ବହୁତ ଶସ୍ତା ଆରୁ ଶସ୍ତା ଦାମରେ ମିଲୁଛେ। ଆପଣ ମାନେ ସେଟା ବହୁତ ପସନ୍ଦ କରସନ୍। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟି କରି ଏଣ୍ଡ ତକ ଦେଖୁ, ବହୁତ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଶିବାନୀ ମେହେର ନାନୀ ଘର ଦୁକାନରୁ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ତାଙ୍କର ଦୁକାନଟା କିଛି ଏନ୍ତା ପ୍ରକାର ଦେଖୁନ୍, କେତେ ବଢ଼ିଆ। ଫେର୍ ସେଟଅପ୍ ଘାସ ଚେଞ୍ଜ ହେଇଗଲା ଦେଖୁନ୍, ଇହାନି ଦେଖୁନ୍ କେଡ଼େ ପୁରା କେଡ଼େ ହ୍ୟୁଜ୍ ହେଇଗଲା ଦେଖୁନ୍, 8-9 ଫୁଟ ଏକ ପୁରା ଶାଢ଼ୀର ଦେଖୁନ୍, ପୁରା ଭୟଙ୍କର କଲେକ୍ସନ ଦେଖୁନ୍, ପୁରା ଦେଖୁନ୍। ଆପଣ ଇ ଜାଗାନୁ ହିଁ ଦେଖିକି ପସନ୍ଦ କରିଦେବେ, ଯେତ୍କି ବଢ଼ିଆ ଲାଗୁଛେ ଦେଖୁନ୍, କେତେ ସାରା ଶାଢ଼ୀର କଲେକ୍ସନ ଦେଖୁନ୍, କିଛି ଏନ୍ତା ହିସାବରେ ଷ୍ଟକ୍ ଅଛେ। ଇଆଡ଼େ ବି ଦେଖୁନ୍ କେତେ ବଢ଼ିଆ ସଜା ହେଇଛେ ସବୁ। ଆପଣମାନେ ଆସିକିରି ଇଟା ଦୁକାନକେ ଭିଜିଟ୍ କଲେ ଦେଖୁନ୍, ସବୁ ପ୍ରକାର କଲେକ୍ସନ ଆପଣମାନେ ଦେଖିପାରବେ। ଇଆଡ଼େ ଦେଖୁନ୍ କୁର୍ତ୍ତି ନୁ ନେଇକରି ରେଡିମେଡ୍ ଡ୍ରେସ୍ ସବୁ ଏକ ସେ ଏକ କଲେକ୍ସନ ଆଭେଲେବଲ୍ ତାଙ୍କନୁ ଅଛେ। ଆପଣ ଆସିକି ଭିଜିଟ୍ କଲେ ଘିନି ପାରବେ। ତ ଯାଉଁ ଡାଇରେକ୍ଟ ତାଙ୍କନୁ ପାଇରମା। ତ ନାନୀ, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଆଉ ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ୍ ଫେର୍ କହିଦଉନ୍, ଯେନ୍ ନୂଆ ଦର୍ଶକ। ମୋର୍ ନାଁ ଶିବାନୀ ମେହେର। ଆଉ ଦୁକାନର ଆଡ୍ରେସଟା ସୌଭାଗ୍ୟଶ୍ରୀ, ଦୁକାନର ନାଁ ସମ୍ବଲପୁର ନନ୍ଦପଡ଼ା। ଆଉ ନାଁଟା ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା, ଆଉ ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ଆଉ ସମଲେଶ୍ୱରୀ ମନ୍ଦିର, ସମ୍ବଲପୁର ସମଲେଶ୍ୱରୀ ମନ୍ଦିର ଯେନ୍ ଅଛେ, ହେ ଜାଗାନୁ ଜଷ୍ଟ 1.5 କିଲୋମିଟର ହେବା। ଆଉ ରେଲୱେ ଷ୍ଟେସନନୁ ମାତ୍ର 2 କିଲୋମିଟର ହେବା। 2 କିଲୋମିଟର। ଏଇଟା ବହୁତ ବଢ଼ିଆ ଲୋକେସନରେ ଅଛେ। ଆର୍ ଯେନ୍ ମାନେ ବାହାରୁ ଆସୁଛନ୍, ଜାନି ନା ପାରଲେ ରାସ୍ତା, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ଲୋକେସନ ପଠାବା, ତାର ସାଙ୍ଗେ ସାଙ୍ଗେ ଆପଣଙ୍କୁ ରାସ୍ତା ବତାବା, କେନ୍ ବାଟୁ ଆସବେ, କାଣା ଯେ ଆପଣଙ୍କୁ ସୁବିଧା ହେବା। ଏଇଟା ତ ଯେନ୍ ମାନେ ଆସବେ ଦୁକାନ କେ ଅଟୋ ଲୋକେସନ ବି ଆସବା। ଆର୍ ଏଇଟା ତ ଯେନ୍ ମାନେ ଦୁକାନ କେ ଆସବେ, ଆର୍ ଯେନ୍ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ଅନଲାଇନ ବି ହେବା, ପୋଷ୍ଟାଲ ରୁ ଡେଲିଭରି ହେବା। ଆଡ୍ରେସ ଯେନ୍ଟା ଚଏସ୍ କରବେ, ସେ ନମ୍ବରରେ ହ୍ୱାଟ୍ସଆପ୍ କରବେ ସ୍କ୍ରିନଶଟ ନେଇକିରି। ଯେନ୍ ଶାଢ଼ୀ ଆପଣ ଇହାନି ଆଗକେ ଦେଖାବା, ଯଦି ପସନ୍ଦ କରବେ, ଅର୍ଡର କରବା ଲାଗି ଚାହୁଁଛନ୍, ସ୍କ୍ରିନଶଟ କରବେ, ସ୍କ୍ରିନଶଟଟା ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକି ଆପଣ ଆଡ୍ରେସ ପେମେଣ୍ଟ କଲା ବାଦ ଆପଣଙ୍କୁ ଯେନ୍ ଥିଲେ ବି ଆପଣଙ୍କୁ ଶାଢ଼ୀଟା ପଠାହେବା। ଏଇଟା ତ ଘିନବାର ପ୍ରୋସେସ। ଆଉ ଆଜିକା କାଣା କାଣା ଭେରାଇଟି ଦେଖମା? ଆଜିକା 200 ଟଙ୍କାରୁ ଷ୍ଟାର୍ଟ କରିକି ଦେଖମା। ଶାଢ଼ୀ? ବ୍ୟବହାର ଦେବା ଲାଗି ଯେନ୍ଟା। 200 ଟଙ୍କାନୁ ବି ମିଲିଗଲା ନା ଶାଢ଼ୀ? ହଁ, 200 ଟଙ୍କାରୁ ବିହାଘରିଆ ଲାଗି। ବିହାଘରିଆ ସ୍ପେଶାଲ ଦେଖୁନ୍, ତାଙ୍କନୁ 200 ଟଙ୍କା ଲେଖାରୁ ଷ୍ଟାର୍ଟ ସମ୍ବଲପୁରୀ ଇ କଟନ ଶାଢ଼ୀ। କଟନ ଶାଢ଼ୀ ଷ୍ଟାର୍ଟ ହେଇଯାଉଛି। ଦେଖୁନ୍, ଆପଣ ଯଦି ବିହାଘରିଆ ଲାଗି ନେବାର୍ ଲାଗି ଚାହୁଁଛନ୍, ତାର ମାନେ ଦିଆ ଲାଗି ବହୁତ ଲାଗ୍ସି। ବହୁତ ଅଛି ସବୁ। କେତନି କେତେ ଷ୍ଟକ୍ ଅଛେ, ଖାଲି ଗୁଟେ ଆପଣଙ୍କୁ ସାମ୍ପଲ ଦେଖା ହଉଛେ। ସାମ୍ପଲ। ମାତ୍ର 200 ଟଙ୍କାରେ ଶାଢ଼ୀ ଦେଖୁନ୍। ଦେଖୁନ୍। ପୁରା ଫୁଲ 12 ହାତ ଆସବା, ଲମ୍ବା ଚଉଡ଼ାର କମ୍ପ୍ଲେନ୍ ନାଇନ। ଏଟା ଯଦି ହୋଲସେଲିଂ ନେବେ କି ଆପଣ ଯଦି କ୍ୱାଣ୍ଟିଟି ହିସାବେ ନେଲେ ଆଉ ବି ଟିକେ କମ୍ ପଡ଼ିଯିବା ଆପଣଙ୍କୁ। ହୋଲସେଲ ରେ ନେବେ କି ମ୍ୟାରେଜ ଲାଗି ବି ନେବେ ବେଲେ କମ୍ ହେବା। କମ୍ ପଡ଼ବା ଏଟା, ମାତ୍ର 200 ଟଙ୍କା। ଆଉ 300 ରେ ବି ଅଛି, ଦେଖେ। ତାପରେ ଦେଖମା। 300 ରେ ଦେଖ। ଏଇଟା ଦେଖୁନ୍, ପ୍ରିଣ୍ଟେଡ ଯେନ୍ଟା। ସେଇଟା ଦେଖ। ଏଇଟା କେତେ କହିଲେ? ଏଇଟା ଆସବା 300 ରେ। 300 ଟଙ୍କା ମାତ୍ର। ଏଇଟା ବି ଯେ ନେବେ ହୋଲସେଲ ରେ, କମ୍ ଆସବା ପ୍ରାଇସ୍। ପୁରା ଦେଖୁନ୍, କେତେ ଷ୍ଟକ୍ ଅଛି। ବହୁତ ଡିଜାଇନ ଅଛି, ଦେଖୁନ୍। ଏଟା ଆପଣମାନେ ଭିଜିଟ କରବେ, ଦୁକାନ କେ ଦେଖି ପାରବେ, ଏଟା ନେଇ ପାରବେ। ଏଇଟା ଆସବା 500 ରେ। 500 ଟଙ୍କାରେ? କଟନ ଶାଢ଼ୀ, ହଁ। ଗୁଟେ ନେଲେ 550, ଯିଏ ବେଶୀ ଆକାରେ ନେବେ 500 ଲେଖା। 500 ଲେଖା। ଓହୋ, ହେନ୍ତା କି। ଏଟା ଯେ ଗୁଟେ ନେଲେ 550 ଯେ। ବ୍ଲାଉଜ ପିସ୍ ୱାର୍କ ବାଲା ଯେନ୍ଟା ଅଛେ, 350 ଟଙ୍କା, ବ୍ଲାଉଜ ପିସ୍ ବାଲା ଯେନ୍ଟା ଅଛେ, 350 ଟଙ୍କାରେ ଅଛେ। ଯେ ବେଶୀ ଆକାରେ ନେବେ, ତାଙ୍କୁ ବି କମ ପଡବା। କମ ପଡବା ଇ ଶାଢ଼ୀ ମାନେ। ଡବଲ ଧଡ଼ିରେ ବି ଅଛି ଏଥିର। ଆମର ପାଖେ ଏମିତି ବନାରସୀ ଶାଢ଼ୀ ମାନେ ବି ଅଛେ। ବନାରସୀର ଅଛେ, ସେ ତିନିଟା ଧଡ଼ି, ଦୁଇଟା ଧଡ଼ି, ଚାରିଟା ଧଡ଼ି ବାଲା ଅଛେ। 550 ଟଙ୍କାରେ। ଯେ ବେଶୀ ଆକାରେ ନେଲେ ତାଙ୍କୁ ବି କମ ପଡବା। ସେଟା ବି କମ। 500 ଟଙ୍କା ତକ ପଡେ। ତାପରେ ଆଉ ଉନ୍ନି ଅଛେ, ଏମିତି ଝିଅ ମାନଙ୍କର କୁର୍ତ୍ତି ମାନେ ଅଛେ। ହଁ। 700 ଟଙ୍କାରୁ ଶୁରୁ ହେଇଯାଏ। ଏ 700 ଟଙ୍କା ଲେଖା ଶୁରୁ ହେଇଯାଏ, 700 ଟଙ୍କାରୁ ଶୁରୁ ହେଇଯାଏ। ଦେଖୁନ୍, ଝିଅ ମାନଙ୍କର କୁର୍ତ୍ତି ମାନେ ଅଛି, ବଢିଆ ବଢିଆ କୁର୍ତ୍ତି ମାନେ। ତାପରେ ଆମର ପାଖେ ଏମିତି ପାଟର ବି କୁର୍ତ୍ତି ମାନେ ଅଛି। ପାଟର ବି କୁର୍ତ୍ତି ଆସିଗଲା ନା? ପାଟର ବି କୁର୍ତ୍ତି ଆଇଲାନ। ଦେଖୁନ୍ କେତେ ବଢିଆ। ମାତ୍ର 2000 ଟଙ୍କାରେ ଅଛି। 2000 ଟଙ୍କାର ପାଟର କୁର୍ତ୍ତି। କଟନ ବାପ୍ତା ପାଟର ବି କୁର୍ତ୍ତି ଅଛି। ତାପରେ ଏମିତି ପୁଅ ମାନଙ୍କର ଢିଲା ମାନେ ଅଛି। 1700, 1800, 2000, 700 ଟଙ୍କାରୁ ଶୁରୁ ହେଇଯାଏସି ଢିଲା ମାନେ। 2000, 2500 ସବୁ। ସାର୍ଟ ମାନେ ନେଲେ 400 ଟଙ୍କାରୁ ଶୁରୁ ହେଇଯାଏସି। ଏମିତି ମୋଦି ଜ୍ୟାକେଟ ମାନେ ନେଲେ 1500 ଟଙ୍କାରୁ ଶୁରୁ ହେଇଯାଏସି। ଛୁଆ ମାନଙ୍କର ସେ ଫ୍ରକ୍ ନଉନ୍, 250 ଟଙ୍କାରୁ ଶୁରୁ ହେଇଯାଏସି। ଛୁଆ ମାନଙ୍କରଟା, ପିଲା ମାନଙ୍କରଟା 250ରୁ ଶୁରୁ ହେଇଯାଏସି। 250, 300, 400, 500, 600। ସବୁ ଅଲ୍ ଭେରାଇଟି ଗୁଟେ ଦୁକାନେ ଆପଣ ମାନେ ସବୁ ପାଇଯିବେ। ଏଇଟା ଆସିକରି ତାଙ୍କର ଦୁକାନେ ଦେଖୁନ୍, ଭିଜିଟ କରି ନେଇ ପାରବେ। ଏଇଟା ତ ହେଲା ସବୁ ଇଣ୍ଟ୍ରୋଡକ୍ସନ, ତାରପରେ ଆମେ ଦେଖମା। ଆଉ ଆମର ପାଖେ ଶାଢ଼ୀ 500 ଟଙ୍କାନୁ ନର୍ମାଲ ଶୁରୁ ହେ। ଯେ ମୋଟା ଆକାରେ ନେବା ତାଙ୍କୁ ଆଉ ଟିକେ କମ ବି ପଡବା। ଷ୍ଟାର୍ଟ କରମା ଆଜିକା। ଆଜି ପେଚୱାର୍କରୁ ଷ୍ଟାର୍ଟ କରମା, ଦେଖୁନ୍। ଦେଖୁନ୍, ପେଚୱାର୍କରୁ ହିଁ 1500 ଯେନ୍ଟା ଆଏସି। ମାତ୍ର 1500 ଟଙ୍କାରୁ ଦେଖୁନ୍ ମିଲି ଯାଉଛି ପେଚୱାର୍କ। ଏଟା 1800 ହେବା। ଏଟା ବି 1800ରୁ ବି ଆସବା, ଆଉ ବି କଲର ଅପସନ୍ ମାନେ ଅଛି ସବୁଥିର। ଏଇଟା ନେବେ ବେଲେ ଆପଣଙ୍କୁ 4500 ପଡବା। ଏଟା ବି 1500, ଏଟା 2200 ଅଛେ, ଏଟା ବି 2500ରେ ଅଛେ। ପେଚୱାର୍କର ବି ବହୁତ କ୍ୱାଲିଟି ଅଛେ, ଏଟା 3000 ଆସବା ଦେଖୁନ୍। ଏଟା ବି ବିଚିତ୍ରାପୁରୀ ଡିଜାଇନ ଅଛେ, 2500। 2500 ଟଙ୍କା ଦେଖୁନ୍, କେତେ ବଢିଆ ବଢିଆ ଡିଜାଇନର। ଭେରାଇଟିରେ ଆହୁରି ବହୁତ ଅଛି। କେତେ କେତେ ପେଚୱାର୍କର କଲେକ୍ସନ ତାଙ୍କନୁ ଭରିଛେ। ପେଚୱାର୍କର ବି ସ୍ପେଶାଲିଷ୍ଟ କୁହାଯିବା। ଦେଖୁନ୍, ତାଙ୍କର ଡିଜାଇନରେ ତାଙ୍କର ପେଚୱାର୍କ ଇ କଲେକ୍ସନ ମାନେ ବନି ଆସି। ଏଇଟା ତ ପେଚୱାର୍କ କଲେକ୍ସନ, ତାରପରେ ଦେଖମା। ତାରପରେ କଟନ ଉପରେ ସମ୍ବଲପୁରୀ। ସମ୍ବଲପୁରୀ କଟନ ଶାଢ଼ୀ ଷ୍ଟାର୍ଟ ହେଇଗଲା। ଇହାଦେ ଦେଖୁନ୍, ଆପଣ ଯେନ୍ତି ବହୁତ ବେଲୁ ଅପେକ୍ଷା କରୁଛନ୍। ତାଙ୍କର ଦୁକାନେ ଦେଖୁନ୍, 500 ଟଙ୍କାରୁ ଶାଢ଼ୀ ଆରମ୍ଭ ହେଇଯାସି। ବଣ୍ଡଲ ବାଟେ ଅଛେ, ଦେଖୁନ୍, ଯେନ୍ କଲରର ନେବେ, ସବୁ କଲର ଆଭେଲେବଲ ଅଛେ, ଦେଖୁନ୍। ଏଇଟା ଦେଖୁନ୍, 500ରେ। ମାତ୍ର 500 ଟଙ୍କାରେ ଦେଖୁନ୍। ପୁରା 12 ହାତ, ଏଇଟା ଦେଖୁନ୍, ହାତ ବୁନା ଶାଢ଼ୀ, ଲମ୍ବା ଚଉଡ଼ା ଆସବା, ଏଟା ଫୁଲ 12 ହାତ। ବ୍ୟବହାର ଦେବା ଲାଗି। ବହୁତ ବଢିଆ ଅଛେ। କି ଯେ ଡେଲି ୟୁଜ ବି କରବେ। ପୁରା ପିଓର କଟନ ଅଛେ। ଏଟା 500 ବାଲା। ତାରପରେ ଦେଖୁନ୍। 650ରେ। ଏଟା ଦେଖୁନ୍, 700। 700 ଟଙ୍କାରେ ଦେଖୁନ୍। ଝରନା ଶାଢ଼ୀ। ଏଟାର ବି କଲର ଅପସନ୍ ମାନେ ଅଛି। ଏଟାର ବି କଲର ଅପସନ୍ ବହୁତ ଆଭେଲେବଲ ଅଛି। ଏଟା ଗୋଟେ ଦେଖୁନ୍, 650ରେ ଆସବା। 650ରେ? 650। ଦେଖୁନ୍ କେତେ ବଢିଆ ଶାଢ଼ୀ ଦେଖୁନ୍, ମାତ୍ର 650ରେ। ଏଟା ମାନେ ବି ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ବିହାଘରିଆ ଲାଗି ଯେହେତୁ ଆପଣ ଦିଆ ଥୁଆ ଲାଗି ବହୁତ ଲାଗ୍ସି। ଏଟା ଦେଖୁନ୍, 1200। ଏନ୍ତା କମ୍ ଲୋ ରେଞ୍ଜର। କଲର ଅପସନ୍ ସବୁ ମିଲବା। ସବୁ ଆଭେଲେବଲ, ଲୋ ରେଞ୍ଜର ହାଇ ରେଞ୍ଜ ଯେନ୍ତା ଖୋଜିବେ। 1000 ଟଙ୍କା। ଏଟା 1000 ଟଙ୍କା ପ୍ରାଇସ୍। ଏଟା ଗୋଟେ ବି ଆସିଛେ ନୂଆ, 1000 ଟଙ୍କାରେ ଦେଖୁନ୍। ଯେତେ ଦେଖୁଛନ୍ ସବୁଥିରେ କଲର ମାନେ ମିଲିଯିବା। ଏଟା 1350 ଆସବା। 1350। ଏଥିରେ ବ୍ଲାଉଜ ପିସ୍ ବି ମିଲବା। ଏଠି ବ୍ଲାଉଜ ପିସ୍ ବି ଆସିଯିବା, ମାଛ ଧଡ଼ିରେ ଅଛି। ବ୍ଲାଉଜ ପିସ୍ ବି ଆସବା। ଏଟା ଦେଖୁନ୍ ଥାନ ଶାଢ଼ୀ। 1700 ଟଙ୍କା। ପେପର ବର୍ଡର ଦେଖୁନ୍, ଥାନ ଶାଢ଼ୀ ମାତ୍ର 1700 ଟଙ୍କାରେ ମିଲି ଯାଉଛେ। ଇକତରେ ବି ଅଛି ଦେଖୁନ୍। ଇକତ କଟନ। 1600 ଏଟା। 1600 ଟଙ୍କା ଦେଖୁନ୍ ଇକତ କଟନ। ଇକତର ମାନେ ବହୁତ ସାରା ତାକର୍ନୁ ଆଭେଲେବଲ ଭେରାଇଟି ଥିସି। ଇକତର ଦେଖୁନ୍, ଖୋଜବେ ବେଲେ କାହିଁ ନା। ଷ୍ଟକ୍ ବହୁତ ଅଛି, ବହୁତ ଷ୍ଟକ୍ ଅଛି। ଇକତର କଟନ ଶାଢ଼ୀ ଦେଖୁନ୍, ମାତ୍ର 1700 ଲେଖା କହିଲେ ନାଇଁ? ନାଇଁ, 1600। 1600 ଟଙ୍କା। ଏଟା ଗୋଟେ ଦେଖୁନ୍, 750। 750 ଟଙ୍କା ଦେଖୁନ୍ ଏଟା। ଏଟାର ବି କଲର ଅପସନ୍ ମାନେ ମିଲିଯିବା। ବହୁତ ସାରା କଲର ଅପସନ୍ ମିଲିଯିବା। ତେବେ ଦେଖମା। ହରିଣ ଡିଜାଇନ ଅଛି। ହରିଣ ଶାଢ଼ୀ। 1800 ଟଙ୍କା। 1800 ଟଙ୍କାରେ ଦେଖୁନ୍। ଆଉ ସବୁଥିରେ ଏଟା ଦେଖୁନ୍, ହରିଣ ଶାଢ଼ୀ କେତେ ବଢିଆ ଅଛି। ଏଟା କେତେ କହିଲେ କି? 1800। 1800 ଟଙ୍କା ଦେଖୁନ୍, ଏଟା ଦେଖୁନ୍, ଆଉ ଗୁଟେ କଲର ଅଛେ। ଏଟା ଯୁଡ଼ି ଯୁଡ଼ି ମିଲିଯିବା। ଯୁଡ଼ି ପାଞ୍ଚଟା ଯେତେଟା କହିବେ ମିଲି। ଯେତେଟା କହିଲେ ବି ଦେଖୁନ୍, ଗୁଟେ ଗୁଟେ ଶାଢ଼ୀ ଆପଣ ପାଞ୍ଚଟା ଛଅଟା କହିଲେ ବି ମିଲିଯିବା ବିହାଘରିଆ ଲାଗି। ଦେଖୁନ୍। ଗୋଟେ ଦେଖୁନ୍, 1800 ଟଙ୍କା। 1800 ଟଙ୍କା ଦେଖୁନ୍ ନା, ମୟୂର ଶାଢ଼ୀ। ହରିଣ ମୟୂର ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, କେତେ କେତେ କମ୍ କମ୍ ଦାମରେ ମିଲି ଯାଉଛେ ତାଙ୍କର ଦୁକାନରେ, ଆପଣ ମାନେ ଘିନି ପାରବେ। ଗୋଟେ ଦେଖୁନ୍, ହାଫ୍ ହାଫ୍‌ରେ। ଏ ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ବ୍ଲାକ୍ ଆଉ ପିଙ୍କ କଲରରେ ଅଛେ, ବଢ଼ିଆ ଲାଗ୍ବା ଏଟା। ଏଟା ଦେଖୁନ୍। ଦେଖୁନ୍। ଆଁଚଲ। ଆଉ ବଡି। 2400 ଟଙ୍କା ଅଛି। ଏଟା ଦେଖୁନ୍ ତାର ପ୍ରାଇସ୍। 2400। 2400 ଟଙ୍କା। ତାରପରେ ଦେଖମା। ଏଟା ଦେଖୁନ୍, 2200। ଏଟା 2200 ଟଙ୍କା। 2200 ଟଙ୍କା ଆସବା। ମାତ୍ର 2200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ହାଫ୍ ହାଫ୍ ଅଛେ, କେତେ ବଢ଼ିଆ ଲାଗୁଛେ। ବହୁତ କମ୍ ଦାମ, ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ତାଙ୍କର ଦୁକାନରେ ମିଲି ଯାଉଛେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। 2300 ଟଙ୍କାରେ ଆସବା ମାତ୍ର ଏଟା। 2300 ଟଙ୍କାରେ ଆସିବା ଏଟା। ଦେଖୁନ୍ ଆଁଚଲ। ସବୁଥି ଶାଢ଼ୀର ଯୁଡ଼ି ଯୁଡ଼ି ମିଲିଯିବା। ସବୁଥି ଯୁଡ଼ି ମିଲବା, ଯେନ୍ଟା କହିବେ ମିଲିବା। ଏଟା ଗୋଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ରାମା ଗ୍ରୀନ କଲରରେ। 2500 ଟଙ୍କା ଆସବା। ଆଁଚଲ କେତେ ଟଙ୍କା? 2500। 2500 ଟଙ୍କା ମାତ୍ର ଦେଖୁନ୍। ଏଟା ଗୋଟେ ଦେଖୁନ୍, ବଟରଫ୍ଲାଏରେ। ବଟରଫ୍ଲାଏ ଦେଖୁନ୍, କେତେ ବଢ଼ିଆ କଲର ଅଛି, ରାମା ଗ୍ରୀନ କଲରରେ। କଲର ଲାଗବା। ଅଫିସିଆଲ କଲରରେ କେତେ ଏଟା ଦେଖୁନ୍, ଲାଇଟ୍ ରାମା ଗ୍ରୀନ କଲର ହେଲା ଆଁଚଲ। ଆଉ ବଡିରେ ଦେଖୁନ୍। ଫୁଲ୍ ବଡି। 2600 ଟଙ୍କା ଆସବା ଏଟା। ମାତ୍ର? ମାତ୍ର 2600 ଟଙ୍କା। 2400 ଟଙ୍କାରେ ଦେଖୁନ୍ ବଟରଫ୍ଲାଏ। 26। 2600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଡିଜାଇନର, କେତେ ସଫା କାମ ହେଇଛେ, ଧଡ଼ିଟା ବି ଦେଖୁନ୍ ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଘିନି ପାରବେ ଶିବାନୀ ମେହେର ନାନୀଙ୍କର ଦୁକାନରେ, ଯେନ୍ଟା କି ଯେ ସମ୍ବଲପୁର ନନ୍ଦପଡ଼ାରେ। ହେ ଟାଇପର ତ କେତନି କେତେ ଡିଜାଇନ ଅଛେ। କଲେକ୍ସନ ଏ ଟାଇପର କେତନି କେତେ ଅଛେ, ଆପଣମାନେ ସେଟା ଦୁକାନେ ଭିଜିଟ କଲେ ଦେଖି ପାରବେ। 2100 ଟଙ୍କା ଦେଖୁନ୍ ଏଟା। ମାତ୍ର? ମାତ୍ର 2100। 2100 ଟଙ୍କାରେ ଦେଖୁନ୍, ହାଫ୍ ହାଫ୍‌ରେ ଥାଇକିରି କେତେ ବଢ଼ିଆ ଦିଶୁଛେ। ଟିକେ ବଡ଼ ଶାଢ଼ୀ। ଏବେ ତାନୁ ଟିକେ ତାନୁ ଟିକେ ଅପର ରେଞ୍ଜକେ ଯିମା। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି ଅଛେ। ଏଇଟା ମାତ୍ର 3000 ଟଙ୍କାରେ। ବ୍ଲାଉଜ ପିସ୍ ଥାଇ କରି? ଥାଇ କରି। ବଟରଫ୍ଲାଏ ଡିଜାଇନ ଦେଖୁନ୍, 3000 ଟଙ୍କାରେ ମିଲି ଯାଉଛେ, କେତେ ବଢ଼ିଆ ଅଛି ଦେଖୁନ୍, ମାତ୍ର 3000 ଟଙ୍କାରେ ବ୍ଲାଉଜ ପିସ୍ ଥାଇ କରି ଦେଖୁନ୍, ବଟରଫ୍ଲାଏ ଡିଜାଇନର ବହୁତ ବଢ଼ିଆ ଅଛି, ବହୁତ ବଢ଼ିଆ ଶସ୍ତା ବି ପଡୁଛେ, ଯେନ୍ ମାନେ ବି ଆପଣଙ୍କୁ ପୋଷାବା। ମାତ୍ର 3000 ଟଙ୍କାରେ ଆସବା। ଏଇଟା ଦେଖୁନ୍, ଏଇଟା ବି 3000 ଟଙ୍କାରେ ବ୍ଲାଉଜ ପିସ୍ ଥାଇ କରି ଆଇବା। ବଢ଼ିଆ ଅଛେ। ଏଇଟା ଦେଖୁନ୍, ମାତ୍ର 4000 ଟଙ୍କାରେ ବ୍ଲାଉଜ ପିସ୍ ରହେବା। ହଁ, ଏଇଟା ହେଲା ଆଁଚଲ। ବ୍ଲାଉଜ ପିସ୍ ରହେବା, ଏଇଟା ଆଁଚଲ। ତାର ବଡି। ବଡିଟା ଦେଖୁନ୍। ତାପରେ ଆଉ ଟିକେ ଦେଖମା, ଏକ ସେ ଏକ ଡିଜାଇନ ମାନେ ଦେଖମା, ସବୁ ୟୁନିକ୍ ଦେଖମା। ଏଇଟା ଗୁଟେ ଦେଖ, ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କା, ପୁରା ନୂଆ ଶାଢ଼ୀ, ନୂଆ କଲର କମ୍ବିନେସନ ଦେଖୁନ୍ କେତେ କେନ୍ତା କଲର କମ୍ବିନେସନ ଅଛେ। ବଢ଼ିଆ ସେ 8-9000 ଟଙ୍କା ଶାଢ଼ୀ ଭାଇ ଦେଇଛେ, ଦେଖୁନ୍ ମାତ୍ର 4000 ଟଙ୍କାରେ। ଦେଖୁନ୍। ପୁରା ନୂଆ ନୂଆ ଫ୍ରେଶ କଲେକ୍ସନ ଦେଖୁନ୍, 2025ର କଲେକ୍ସନ ସବୁ ଆସିଯାଇଛେ। ମାତ୍ର 3200। ମାତ୍ର 3200 ଟଙ୍କା। With blouse piece. Blouse piece ଥାଇକି ଦେଖୁନ୍। ଇତାର ମୋର ପାଖେ ତିନିଟା କଲର ବାହାରବା। ଏଟା ଗୁଟେ କଲର ହେଲା। ଏଟା ଗୁଟେ କଲର, ତିନି ଚାରଟା କଲର ଅଛେ। ତିନି ଚାରଟା କଲର ଆଭେଲେବଲ ଅଛେ। ମାତ୍ର 3200। ମାତ୍ର 3200 ଟଙ୍କାରେ। ଏଟା ଗୁଟେ ଦେଖୁନ୍, ମାତ୍ର 3500 ଟଙ୍କାରେ। 3500 ଟଙ୍କାରେ? ହଁ, ବ୍ଲାଉଜ ପିସ୍ ଥାଇ କରି ଟେରାକୋଟା ଡିଜାଇନ। କେତେ ବଡ଼ ଶାଢ଼ୀ ଭାଇ ଦେଇଛେ ଦେଖୁନ୍, ଦେଖୁନ୍, ମାତ୍ର 3500 ଟଙ୍କା। କହେଲେ ବି ବିଶ୍ୱାସ ନାଇଁ କରନ୍, ଏତ୍କି ଶସ୍ତାରେ ଏତ୍କି ବଢ଼ିଆ ବଢ଼ିଆ ହ୍ୟାଣ୍ଡଲୁମ୍। ଇତାର ବି ବ୍ଲୁ କଲର ଅଛେ। ଏଟା ଗୁଟେ ଦେଖୁନ୍, ଟେରାକୋଟା ଡିଜାଇନ। ଟେରାକୋଟାର ଚକ୍ର ମାନେ ଦେଖୁନ୍ ଏଟା। ମାତ୍ର 4500। ମାତ୍ର 4500 ଟଙ୍କାରେ। With blouse piece. Blouse piece ଦେଖୁନ୍, 4500 ଟଙ୍କାରେ। ସବୁ ଯେନ୍ଟା ବି ଦେଖାମି ପୁରା ବ୍ରାଣ୍ଡ ୟୁନିକ୍ ୟୁନିକ୍ ଡିଜାଇନ ମାନେ। ସବୁ ଫ୍ରେଶ କଲେକ୍ସନ, ପୁରା 2025ର କଲେକ୍ସନ। 2025ର। ଇଟା କାଣା ପୁଷ ମାସ ଚାଲୁଛେ, ଟିକେ ରେଟ୍ କମ୍ ଅଛେ, 4500 ଟଙ୍କା। 4500 ଟଙ୍କା ଦେଖୁନ୍। ଦେଖୁନ୍, କାମ ଦେଖୁନ୍, ଦାମ ଦେଖୁନ୍। ତାର ଆଞ୍ଚଲ ବି କେଡ଼େ ଆଞ୍ଚଲ ଦେଇଛେ। କେଡ଼େ ଆଞ୍ଚଲ ଅଛେ, ବଢ଼ିଆ ଆଞ୍ଚଲ। With blouse piece. With blouse piece. ତାପରେ ଇଟା ଗୁଟେ ଡିଜାଇନ ଦେଖମା, ସବୁ ଫ୍ରେଶ କଲେକ୍ସନ, ସବୁ ଫ୍ରେଶ କଲେକ୍ସନ। ଇଟା ଦେଖୁନ୍, ମାତ୍ର 5200। ଏଟା ଆଞ୍ଚଲ ଆଉ ବଡି ଦେଖୁନ୍। 5200। 5200 ଟଙ୍କା ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନର ଶାଢ଼ୀ। ୱିଥ୍ ବ୍ଲାଉଜ ପିସ୍, ତାର କଲର କମ୍ବିନେସନ ଇଟା। ଇତାର ଆଉ ଗୁଟେ ପିଙ୍କ କଲର ଆସିଥିଲା, ପିଙ୍କ କଲରଟା ନେଇଗଲେ ନ। ଶାଢ଼ୀ ଦେଖୁଥିଲେ ମଜା ଆସୁଥିବା। ତାପରେ ଆଉ ଦେଖମା ଆଉ ଟିକେ ହେଭି ରେଞ୍ଜରେ। ବଢ଼ିଆ ବଢ଼ିଆ ଡିଜାଇନ ମାନେ ଦେଖୁନ୍। ମାତ୍ର 5000 ଟଙ୍କା। ଶାଢ଼ୀର କଲେକ୍ସନ କେ ଦେଖୁନ୍ କେନ୍ତା ଲାଗୁଛେ। ଚଉଡ଼ା ଧଡ଼ିରେ ଅଛେ। ଚଉଡ଼ା ଧଡ଼ିରେ ଅଛେ, ମାତ୍ର 5000। ଯେନ୍ଟା ବି ଦେଖାମି, ସବୁ ୟୁନିକ୍ ଦେଖାମି। ଇଟା ଗୁଟେ ଦେଖୁନ୍। ତାର କଲର କମ୍ବିନେସନ ଦେଖୁନ୍। ବହୁତ ବଢ଼ିଆ ଅଛେ। ମାତ୍ର 4500 with blouse piece. Blouse piece ଥାଇକି ଦେଖୁନ୍, 4500 ଟଙ୍କା। ତାପରେ ଇଟା ଗୁଟେ ଦେଖୁନ୍, 5000 ଟଙ୍କାରେ ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ। 5000 ଟଙ୍କାରେ ଦେଖୁନ୍, ଡବଲ ଧଡ଼ି, ଫିର୍ ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ। ତାର ୱାର୍କ ବି ଏନ୍ତି ଆଏବା। ଏକ ନମ୍ବର ଅଛେ ବ୍ଲାଉଜ ପିସ୍ ୱାର୍କ। ତାର ଆଞ୍ଚଲ ବି ଏନ୍ତି ଆଏବା। ବହୁତ ବଢ଼ିଆ ଲାଗୁଛେ, ମାତ୍ର ହେନ୍ତି ନାଇଁ କି ହାଲକା ଅଛେ, କପଡ଼ା ବି 120, 120 ସୂତା ଅଛେ। ପୁରା ଫାଇନ୍ କ୍ୱାଲିଟି ସୂତା, ଏକ ନମ୍ବର କ୍ୱାଲିଟି, ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ। ତାପରେ ଇଟା ଗୁଟେ ଦେଖୁନ୍, 5500 ଟଙ୍କାରେ। 5500 ଟଙ୍କା ଦେଖୁନ୍, ପେରେ ପେରେ ଡିଜାଇନ। ପାଟ ଧଡ଼ିରେ ଅଛେ। 5500 ଟଙ୍କାରେ ପେରେ ପେରେ ମଡେଲ। ଟଙ୍କା ଦେଖୁନ୍, ପାଟ ଧଡ଼ିର ପେରେ ପେରେ। 5500। କେଡ଼େ କେଡ଼େ ବଡ଼ ବଡ଼ ଶାଢ଼ୀ ଦେଖୁନ୍। ସବୁ ୟୁନିକ୍ ଲାଗବା, ଯେନ୍ ଶାଢ଼ୀ ଦେଖିବେ, ପାଟ ଧଡ଼ି ଅଛେ। ହେନ୍ତି ନାଇଁ ନ, ପାଟ ଧଡ଼ି ଅଛେ, 5500। 5500 ଟଙ୍କା। ତାପରେ ଆଉ ଟିକେ ଦେଖୁନ୍। ଇଟା ଗୁଟେ କଲର ଦେଖୁନ୍ କେନ୍ତା ଲାଗୁଛେ ଯେ, ପୁରା ବ୍ରାଣ୍ଡ ନ୍ୟୁ। ରସି ଖୁଲି ଖୁଲି ଦଉଛେ ପୁରା। ପୁରା ନୂଆ ଇହାନି ହିଁ ପହଞ୍ଚିଛେ ଦେଖୁନ୍। ମାତ୍ର 3200 ଟଙ୍କା, ପୁରା ହାଇଲାଇଟ ଶାଢ଼ୀ ଏ। ମାତ୍ର 3200 ଟଙ୍କା ରେଟ୍ କି ବଡ଼ ଶାଢ଼ୀ। ଖୋଜୁଥିଲେ ବି ନାଇଁ ମିଲେ। ବ୍ଲାଉଜ ପିସ୍ ଥାଇକି ଦେଖୁନ୍, ପୁରା ବ୍ଲାଉଜ ପିସ୍ ଥାଇ କରି। ଏକ ନମ୍ବର ଯେ ଶାଢ଼ୀ ଦେଖୁନ୍, ପୁରା ହୋଲସେଲ ନୁ ବି ଶସ୍ତା ପଡୁଛେ ଦେଖୁନ୍, ମାତ୍ର 3200 ଟଙ୍କାରେ ବେଲେ। ଯେନ୍ଟା ଦେସୁଁ ସବୁ ହୋଲସେଲ ପ୍ରାଇସରେ ହିଁ ଦେସୁଁ ଆମେ। ହୋଲସେଲ ପ୍ରାଇସ୍ ଦେଖୁନ୍, ପୁରା ଜନେ ଗୁଟେ ନେଲେ ବି ହୋଲସେଲ ପ୍ରାଇସ୍, ଜନେ 50ଟା ନେଲେ ବି ହୋଲସେଲ। ହୋଲସେଲ ପ୍ରାଇସ୍ ଦେଖୁନ୍। 3200 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ। ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନାଇଁ ତ ଷ୍ଟକ୍ ମାନେ ପହଲା ସରି ଯାସି। 4500 ଟଙ୍କାରେ। 4500 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ବାହାର। 4500, ମାନେ 4200। 4200 ଟଙ୍କା? 4200। ଏକ ନମ୍ବର ଅଛି ଦେଖୁନ୍, ମାତ୍ର 4200 ଟଙ୍କା। ଢାଲା ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆଉ ବଡି ଦେଖୁନ୍। ଦେଖୁନ୍। ମାତ୍ର 4200 ଟଙ୍କା। ମାତ୍ର 4200 ଟଙ୍କା ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରେ ଦେଖୁନ୍। ତାପରେ ଆଉ ଦେଖୁନ୍, ଯେନ୍ଟା ଦେଖାମି ହେଟା ଭଲ୍ ଲାଗବା। ଯେନ୍ ଶାଢ଼ୀ ଦେଖିବେ ସେଟା ହିଁ ପସନ୍ଦ ଲାଗବା। ମାତ୍ର 4000 ଟଙ୍କାରେ ପେରେ ପେରେ ମଡେଲ। ମାତ୍ର 4000 ଟଙ୍କା ଦେଖୁନ୍। ପେରେ ପେରେ ମଡେଲ। ଏ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍। ଦେଖୁନ୍, ଏଟା ଗୁଟେ ଦେଖୁନ୍, ମାତ୍ର 5000 ଟଙ୍କାରେ। ମାତ୍ର 5000। କେନ୍ତା ଅଛେ ଡିଜାଇନଟା ଦେଖୁନ୍। ଏକ ନମ୍ବର ସେ ଡିଜାଇନଟା। ଆଉ ଏଟା ପାଟ ଧଡ଼ିରେ ଅଛେ। ହଁ, ସିଲ୍କ ବର୍ଡରରେ ଅଛେ ଏଟା। ସିଲ୍କ ବର୍ଡର ପାଟ ଧଡ଼ି। ଦେଖୁନ୍, ଏଟା ହେଲା ଆଞ୍ଚଲ। ତାର ଯୁଡ଼େ କଲର ଅଛେ ଆମର ପାଖେ। ଏକ ନମ୍ବର ଯେ ଶାଢ଼ୀଟା ଦେଖୁନ୍ ସାର୍, ହିଁ ପସନ୍ଦ ଲାଗବା, କେତେ ବଢ଼ିଆ କ୍ୱାଲିଟି ଅଛେ। ଆଉ ଗୁଟେ କଲର ବି ଅଛେ, ରେଡ୍ କଲରରେ। ତାପରେ ଆଉ ଗୁଟେ ସ୍ୱସ୍ତିକର ଶାଢ଼ୀ ଦେଖାମି। ସ୍ୱସ୍ତିକ ବୋଲୁଛେଁ, ସପ୍ଟାର। ଦେଖୁନ୍, କେନ୍ତା ଲାଗୁଛେ। ଏକ ନମ୍ବର ଲାଗୁଛେ, ପୁରା ନୂଆ ଡିଜାଇନ ହେଇଛେ, ଏଟା ପୁରା ଇହାନି ପହଞ୍ଚିଛେ। 4800। ମାତ୍ର? ମାତ୍ର 4800। ଟେରାକୋଟା ଥାଇକି ଦେଖୁନ୍, ସ୍ୱସ୍ତିକ ଡିଜାଇନ ଟାଇପର ଥାଇକି 4800 ଟଙ୍କାରେ ବହୁତ ବଢ଼ିଆ ଅଛି ଶାଢ଼ୀଟା। ବହୁତ ଶସ୍ତା ଶସ୍ତାରେ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମିଳୁଛେ। ମାତ୍ର 4200 ଟଙ୍କା। ଏ ଦେଖୁନ୍, ମାତ୍ର 4200 ଟଙ୍କା। ଏକ ସେ ଏକ ଶାଢ଼ୀ ଅଛେ, ଆପଣ ତ ଗୁଟେ ଭିଡିଓରେ ତ ଦେଖାବାଟା ପସିବଲ ନାଇଁ, ଆପଣ ମାନେ ମାତ୍ର 3000 ଟଙ୍କାରେ ବ୍ଲାଉଜ ପିସ୍ ଥାଇ କରି। ବ୍ଲାଉଜ ପିସ୍ ଥାଇ କରି 3000 ଟଙ୍କାରେ? 3000। ଏକ ନମ୍ବର ଅଛେ ଦେଖୁନ୍, ଏଟା ଆଞ୍ଚଲ। ଶାଢ଼ୀ କ୍ୱାଲିଟି ଯେ ଜାନି ପାରବା, ସେ ହିଁ ନେଇ ପାରବା। ମାତ୍ର 3000 ଟଙ୍କାରେ ମୁସ୍କିଲ ହେ ଦେଖୁନ୍, ବ୍ଲାଉଜ ପିସ୍ ଥାଇକି ଶାଢ଼ୀଟେ ମିଲବାଟା ସମ୍ବଲପୁରୀରଟା। ହେଲେ ମିଲି ଯାଉଛେ ତାଙ୍କର ଦୋକାନେ, ଆପଣ ମାନେ ଆସୁନ୍ ନା ନେଇକରି ଯାଉନ୍। ଏଟା ଦେଖୁନ୍ ବ୍ଲାଉଜ ପିସ୍, ମାତ୍ର 3000। ମାତ୍ର 3000 ଟଙ୍କାରେ ଅଛେ। ସବୁ ଯେନ୍ଟା ଖୁଲମି ସେଟା ଭଲ୍ ଲାଗବା। ଏତ୍କି ଏତ୍କି ଶାଢ଼ୀ ଅଛେ। ମୁଇଁ କେନ୍ଟା ଦେଖାମି, କେନ୍ଟା ନାଇଁ ଦେଖାମି ହଉଛେ। କନଫ୍ୟୁଜ ହେଇଯାଉଛନ୍ ଦେଖୁନ୍। ହଁ। ଘାଇ ଏଥିର କଲରଟା ଦେଖୁନ୍, ବେବି ପିଙ୍କ କଲର କେନ୍ତା ଲାଗୁଛେ। 3800 ଟଙ୍କା। ମାତ୍ର? ମାତ୍ର 3800। 3800 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି, ଏଟା ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ ପିସ୍। Blouse piece. ଆଜି ତ ଏତ୍କି ଏତ୍କି ଦେଖାମା। ଏଟା ଆମର କମ୍ କମ୍ ରେଟ୍‌ରେ ଥିଲା, ବିହାଘରିଆ ସ୍ପେଶାଲ। ନ୍ୟୁ ଇୟରର। ତାପରେ ନେକ୍ସଟ ଭିଡିଓ ଯେନ୍ଟା ସବୁ ଆମର ବୁଧବାର ଦିନ ଆମେ ଫେର୍ ବଡ଼ ବଡ଼ ଶାଢ଼ୀ 5000 ଉପରୁ ଦେଖମା। Best to best collection. Best to best collection. ସେଟା ଦେଖମା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯେନ୍ମାନେ ଅନଲାଇନ୍ ମଗାବାର୍ ଲାଗି ଚାହୁଁଛନ୍, ଶାଢ଼ୀର ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣମାନେ ଏତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ଦିଆହେବା। ତାରପରେ ପୁରା ଦେଖିକରି ଆପଣମାନେ ଅର୍ଡର କରିପାରବେ। ଆଉ ବି ତାର ସାଙ୍ଗେ ଯଦି ଏକ୍ସଟ୍ରା କିଛି ଫଟୋ ଦରକାର ସେ ଟାଇପ୍‌ର ବେଲେ ସେଟା ବି ଆପଣଙ୍କୁ ପଠାହେବା। ଆଉ ଯେନ୍ମାନେ ତ ଦୁକାନକେ ଆସିକି ନେବାର୍ ଲାଗି ଚାହୁଁଛନ୍, ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର। ଯେନ୍ମାନେ ଦୁକାନକେ ଆସିକରି ନେଇ ପାରବେ, ହଁ। ଆମର ପାଖେ ତ ଇହାଦେ ନାଇଁ। ଶହ ଶହ ପିସ୍ ଷ୍ଟକ୍ ହେଇଗଲାନ, ହଜାର ହଜାର ପିସ୍। ହଜାର ହଜାର ପିସ୍ ଷ୍ଟକ୍ ହେଲାନ, ଏଟା ସବୁ ନିଜେ ଦେଖି ଦେଖି ନେଇ ପାରବେ। ଆଉ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ ଆଉ ସେୟାର କରୁନ୍, ଯେନ୍ ଫେସବୁକ୍ ଦେଖୁଛନ୍ ପେଜ୍କେ ଫଲୋ କରି କରି ଗୁଟେ ଗୁଟେ ସେୟାର କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।